ନାରି ତାରି ନା ନା ନା। ତାରି ନାରି ନାରି ତାରି ନା ନା ନା। ତାରି ନାରି ନାରି ହେ ତାରି ନା ନା, ତାରି ନାରି ନାରି ନା ନା। ତାରି ନାରି ନାରି ହେ ତାରି ନାରି ନା, ତାରି ନା ନା, ତାରି ନା ନା ଗୋ। ହରି ହେ ନୀଳ ଚକ୍ରେ ଉଡ଼େ ବାନା ନନ୍ଦର କାହ୍ନା। ଆଗୋ ତାରି ନାରି ନାରି ହେ ତାରି ନାରି ନା। ଇମା ହେ ତାରି ନାରି ନା, ତାରି ନାରି ନା ନା। ତାରି ନା ନା। ହରି ହେ ନୀଳ ଚକ୍ରେ ଉଡ଼େ ବାନା। ହେ ନା ଗୋ ମାମୁଁ ଗୋ। ଦେବତା। ପିଲା ପହେଲା କାହାକେ ଡାକିଲା ମୁଇଁ ଡାକେ, ଶୁନବେ ବୋଲଛେଁ। ଏ ମା, ହେଟା ବି ଶୁନି ପାଏବା। ହଏ ଗୋ। ଡାକ ଗୋ ମାକେ। ମାମୁଁ, ମା ଯେ ଗୁଟେ କଥା ଗୋ। ଆମର୍ ମା ବହେନ୍ ମାନେ ଆମେ ଜହ କରି କାହାକେ ପୂଜା କରି ଯାଏସୁଁ ଜାନିଛ? ଏ ମା, ଆର୍ କାହାକେ, ସେ ମହାଦେବ ବାବାକେ। ଆଜି ସେ ଭୋଲା ବାବାକେ ଥରେ ଡାକି କରି ଯିମା। ଆଚ୍ଛା, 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 ଆଚ୍ଛା। ଆମର୍ ଡାକ୍‌କେ ବାଧ୍ୟ ଶୁନବେ। ହୋ ବେଟା। ଜୟ ଭୋଳାନାଥ, ଜୟ ମହେଶ, ତାପରେ ବନ୍ଦୁଛେଁ କାର୍ତ୍ତିକ ଈଶ, କାର୍ତ୍ତିକ ଈଶ, କାର୍ତ୍ତିକ ଈଶ। ଆଗୋ ଜୟ ଭୋଳାନାଥ, ଜୟ ମହେଶ, ତାପରେ ବନ୍ଦୁଛେଁ କାର୍ତ୍ତିକ ଈଶ, କାର୍ତ୍ତିକ ଈଶ, କାର୍ତ୍ତିକ ଈଶ। ଅଭାଗିନୀ ରାଧା ଯୋଡ଼ୁଛି କର, ଅଭାଗିନୀ ରାଧା ଯୋଡ଼ୁଛି କର, ପତି ଚନ୍ଦ୍ରସେନା ଗୋପ ଗୋଷ୍ଠର ଶୋଭା। ଆର୍ ପଦ୍ମ ବନୁ ଜାତ ହୋଇ ଅଭାଗିନୀ ଚାରି ବେଦେ, ଚାରି ବେଦେ ଗୋ। ସେ ତ ଗୋପରେ କରେ ଭ୍ରମଣି ଚାରି ବେଦେ ଗୋ। ଇମା 16 ସହସ୍ର ଗୋପୀ ସଇ ସଙ୍ଗାତ, ଭଣଜା ଅଟନ୍ତି ସେ ଗୋପୀନାଥ, ସେ ଗୋପୀନାଥ, ସେ ଗୋପୀନାଥ। ଭଣଜା ଅଟନ୍ତି ସେ ଗୋପୀନାଥ ଗଉଡ଼ କୁଳରେ। ଏ ମୋର୍ ମା ମଉସୀକୁ କରେ ନିବେଦନ, ମା ମାନେ, ମା ମାନେ ଗୋ। ଗୀତେ କହଇ ଜୟ ଦେବ ତ ମା ମାନେ ଗୋ। ଇମା ବନ୍ଦୁଛି 12 ସ୍କନ୍ଧ ଭାଗବତ, 18 ଖଣ୍ଡ ଯେ ମହାଭାରତ, ମହାଭାରତ, ମହାଭାରତ। ସାତ ଖଣ୍ଡ ରାମାୟଣ, ନୃସିଂହ ପୁରାଣ, ପଦ୍ମ ପୁରାଣ, ବନ୍ଧୁ ଅଛି ହରିବଂଶ। ଇମା ଆଉ ଯେତେ ଗୀତା ଗ୍ରନ୍ଥ ରହିଅଛି, ଆଗୋ ଆଉ ଯେତେ ଗୀତା ଗ୍ରନ୍ଥ ରହିଅଛି, ଇ ପୁରାଣେ ଆସି ମମ କଣ୍ଠେ ବସ ଗୋ, ଆସି ମମ କଣ୍ଠେ ବସ। ମାମୁଁ। ଓ! ସଭାୟଂ କୋଟ୍ୟଲିଙ୍ଗସ୍ୟ ସଭାୟଂ ଚନ୍ଦ୍ର ତତ୍ପା। ଆଚ୍ଛା, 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 ଆଚ୍ଛା। ସଭାୟଂ ବସୁଧାକାରଂ ସତ୍ୟ ଧର୍ମ ପ୍ରବର୍ତ୍ତତେ। ବେବେ। ମାମୁଁ। ଓ! 100ଟା ଶିବଲିଙ୍ଗ ଯାହା, ମା, ଇ ସଭା ଗୁଟେ ତାହା। ହଏ ବତା। ଇ ସଭାରେ ଜଣେ ଲୋକ ବସିଥିଲେ ବି ସଭା ଗୁଟେ। ବେବେ। କିବା 10 ଜଣ ବସିଥିଲେ ବି ସଭା ଗୁଟେ। ଆଚ୍ଛା, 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 ଆଚ୍ଛା। କିବା 50 ଜଣ ବସିଥିଲେ ବି ସଭା ଗୁଟେ। ବେଶ, ବେଶ। ହେନ୍ତା ସମୁଦ୍ର ପାର ହେବା ଲାଗି ଗଲେ ଯେନ୍ତା ଗୁଟେ ନୌକାଟେ ଦରକାର, ହେନ୍ତା ଇ ସଭାନୁ ପାର ହେବା ଲାଗି ଗଲେ ଆମକୁ ଗୁଟେ ନତମସ୍ତକଟେ ଦରକାର। ଏ ମା, ମୁଡ଼ିଆଟେ ମାଇଲେ ଗଲେ ଆମେ ସଭାରେ ପାର ହେଇଯିମା ବୁତା। ଇ ସଭାକେ ଆମେ ଯଦି ଗର୍ବ କରି କରି ପାର ହେମା ବଲମା, କେତେବେଲେ ପାର ହେଇ ନାଇଁ ପାରୁ। ମା, କେତେବେଲେ ବି ପାର ହେଇ ନାଇଁ ପାରୁ। ବେଶ, ବେଶ। ଇ ସଭାକେ ଯଦି ଆମେ ମୁଡ଼ିଆ ଗୁଟେ ମାରି କରି ପାର ହେମା, ତାକେ ପାର ହେଇ ପାରମା। ହଏ ବୁତା। ଇମା ବିଜ୍ଞାନୀ ପଣ୍ଡିତ କେତେ ବସିଛ, ବିଏ ଏମଏ ପଢ଼ା ବହୁତ ଅଛ। ଆଚ୍ଛା ରେ। ଆଗୋ ବିଜ୍ଞାନୀ ପଣ୍ଡିତ କେତେ ବସିଛ, ବିଏ ଏମଏ ପଢ଼ା ବହୁତ ଅଛ। ଛାନ୍ଦ ଗୀତ ନାଟ ଶିଖିଛ କେତେ, ଛାନ୍ଦ ଗୀତ ନାଟ ଶିଖିଛ କେତେ, କାବ୍ୟ ବ୍ୟାକରଣ ଯାହାକୁ ଯେତେ ସମସ୍ତଙ୍କୁ। ଆଗ ସୁଧ ସୁଧକୁ ଗୋ ଦୋଷ ନ ଧରିବ। ଇମା ସୁଧ ସୁଧକୁ ଗୋ ଦୋଷ ନ ଧରିବ। ହେ ସୁଜନେ। ଅଳପ ପଢ଼ା ମୋହର ଗୋ, ଅଳପ ପଢ଼ା ମୋହର। ଇମା କେତେବେଲେ ତୁଣ୍ଡ ସରି ଯିବ, ସୁଜ୍ଞାନୀ ଜନ ଦୋଷ ନ ଧରିବ। ଆଗ କେତେବେଲେ ତୁଣ୍ଡ ସରି ଯିବ, ସୁଜ୍ଞାନୀ ଜନ ଦୋଷ ନ ଧରିବ। ତୁମେ ଶ୍ରୀ ସମୁଦ୍ର ମୁଖୀ ନଈ, ତୁମେ ଶ୍ରୀ ସମୁଦ୍ର ମୁଖୀ ନଈ, ଜ୍ଞାନ ଗୋଚର ବା ମୋଠାରେ କାହିଁ କହେ ଜୟ ଦେବ। ଆଗ ବାଳୁ ତ ଜ୍ଞାନ ହୃଦେ ନାହିଁ ଜ୍ଞାନ। ଇମା ବାଳୁ ତ ଜ୍ଞାନ ହୃଦେ ନାହିଁ ଜ୍ଞାନ। ହେ ସୁଜନେ। କହେ ଜୟ ଦେବ ହୀନ ଗୋ, କହେ ଜୟ ଦେବ ହୀନ। ମାମୁଁ, ମା ମାନେ, ବାପା ମାନେ, ଦା ମାନେ ଯାହା ବି ବସିଛନ୍ ଏ ଜାଗାରେ, ଆଜ୍ଞା ମାନେ ସମସ୍ତଙ୍କୁ ମୋର ଜୁହାର। ଆଚ୍ଛା, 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 ଆଚ୍ଛା। ଆଜ୍ଞା ମାନେ, ମୁଇଁ ସପନା କହୁଛେଁ। ବେଶ। ଆଜ୍ଞା ମାନେ ତ ମତେ ୟୁଟ୍ୟୁବରେ ଦେଖିଥିବେ। ହଏ ବେଟା। ଆଜି ଷ୍ଟେଜ ଜାଗାରେ ଦେଖି ପାରୁଛନ୍। ଆଜ୍ଞା ମାନେ ତ ଜାନିଥିବେ, ମୁଇଁ ତ ଇଆଡ଼ୁ ସିଆଡ଼ୁ କୌଣସି ଗୀତ ଗାଏ ନାଇଁ। ହଁ, ହଁ। ଯେନ୍ଟା କି ମୋର ଗୁରୁ ମାନେ ମତେ ଦେଇଛନ୍, ମୁଇଁ ସେ ପୁରାଣ ଶାସ୍ତ୍ର ନେଇକରି ପ୍ରୋଗ୍ରାମ କରସି। ହଏ ବେଟା। ଆଉ ଆଜି ବାବାଜୀ ତୁମର ମାନଙ୍କର ଆଶୀର୍ବାଦରୁ ନାଟେ କମେଇ ପାରିଛେଁ, ହେନ୍ତା ତୁମର ମାନଙ୍କର ଆଶୀର୍ବାଦ ମୋର୍ ଉପରେ ସଦା ସର୍ବଦା ରହିଥାଉ ଯେ, ଯେନ୍ତା କି ତୁମର ପାସ୍କେ ନୂଆ ନୂଆ ଗୀତ, ନୂଆ ନୂଆ ଶାସ୍ତ୍ର ମାନେ ଆମେ ପହଞ୍ଚାମୁ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଜି ଇ ଜାଗାରେ ଯେନ୍ ପ୍ରୋଗ୍ରାମଟା ହଉଛେ, ସବୁ କିଛି ଭଲ୍ ହେବା ବୋଲି ମାନେ ନାଇନ। ବେଶ, ବେଶ। ମା ସତୀ ଭିତରୁ କିଛି ବି ଭୁଲ ହେଇଯାଇପାରେ, ସେଥିର୍ ଲାଗି ବୋଲି ଆଜ୍ଞା ମାନେ ମତେ ମାଫ କରିଦେବେ। ଓ ବୁତା। ମାମୁଁ। ଓ। ମା, ଆଗର କାଲେ ଲୁକେ ଗୋ, ଗାଁର ଗନ୍ତିଆକେ, ଚୌକିଦାରକେ, ନରିଆକେ, ଝାଙ୍କରକେ, ଜମିଦାରକେ ନାଇଁ ବୁଝୁଥିଲେ। ମା କୌଣସି କାମଟା ନାଇଁ କରୁଥେଁ। କାଁ ହେଲା ଯେ ବୋଲେ ସେତ୍କି ବେଲେ ସେ ତାକର୍ ରାଜ ଚଲୁଥିଲା। ସେଥିର୍ ଲାଗି ସେ ତାକୁ ନାଇଁ ବୁଝୁଥିଲେ, କୌଣସି କାମଟା ନାଇଁ କରୁଥାଇ। ଆଜିକାଲି ସିନେ ସରପଞ୍ଚ, ସମିତି ମେମ୍ବର, ନାୟକ ସରପଞ୍ଚ, ୱାର୍ଡ ମେମ୍ବର ହେଲେ। ହେନ୍ତା ସେମାନଙ୍କୁ ନେଇକରି, ଇ ଗାଁକେ ନେଇକରି ଆଜି ଆମେ ଗୁଟେ ବନ୍ଦାଣଟେ କର୍ମା। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ଗାଁର ଗନ୍ତିଆ ଜମିଦାର ନରିଆ ଝାଙ୍କର। ଏ ହେ! ଆଗୋ ଗାଁର ଗନ୍ତିଆ ଜମିଦାର ନରିଆ ଝାଙ୍କର ଚୌକିଦାର। ସରପଞ୍ଚ ସମିତି ୱାର୍ଡ ମେମ୍ବର, ସରପଞ୍ଚ ସମିତି ୱାର୍ଡ ମେମ୍ବର, ତୁମର ପାଦ ତଳେ କୋଟି ଜୁହାର, ଦୋଷ ନ ଧରିବ। ଆର୍ ବାଲୁ ତ ଅଜ୍ଞାନ ହୃଦେ ନାହିଁ ଜ୍ଞାନ, ସୁଜନେ ଅସୁଜନେ। କହେ ଜୟଦେବ ଛାଡ଼ ସୁଜନେ। ମାମୁଁ, ଜଞ୍ଜାଳ ଜାଳ ରୂପିଣಂ କାଳ ରୂପିଣଂ ଧୀବରା। ସଂସାର ସିନ୍ଧୁ ରୂପିଣଂ ମୀନ ରୂପିଣଂ ମାନବା। ଇ ଜଞ୍ଜାଲଟା ଗୁଟେ ଜାଲ। ଓ ବୁତା। ଯଦି ଜଞ୍ଜାଲଟା ଜାଲ ହେଲା, ଜାଲର ଧୀବର ହଉଛେ କିଏ? ସେଇ କାଳ ମୃତ୍ୟୁ। ଆଚ୍ଛା, ଆଚ୍ଛା, ଆଚ୍ଛା। ସଂସାର ସିନ୍ଧୁ ରୂପିଣଂ ମୀନ ରୂପିଣଂ ମାନବା। ବେଶ, ବେଶ। ଯଦି ସଂସାରଟା ସିନ୍ଧୁ ସାଙ୍ଗେ ସମାନ ହେଲା, ହଁ। ମା ସେ ଜାଲ ଯେନ୍ତା ଲାଗିକରି ଝୁରି କଙ୍କଡ଼ା ମାନେ ଯେନ୍ତା ଛଟପଟ ଥିସନ୍, ହେନ୍ତା ଆଜିକାଲି କଲିଯୁଗର ଲୋକମାନେ ଉତ୍ପାତ ହେଇଗଲେ ବୋଲି ଭଗବାନ ଆଜି ଡାକକେ ନାଇଁ ଶୁନବାର୍, ମନ୍ଦିରେ ନୀରବ ହେଇକରି ରହିଯାଇଛନ୍ ଗୋ। ଏ ମା, କାଣାକେ ଶୁନବେ? କଲିଯୁଗର ମହିମା କାହେକେ କାଁ ବୋଲି କହେମା ବଏଲା। ଆସିଗଲା କଲିଆର ଲୋକ, ବଏଲର କୁକୁରା ଖାଇଲେ ଖଲି ଖଲି। କାଣାକେ ଭଗବାନ ଶୁନବେ? ଆମର୍ ଡାକକେ ଶୁନବେ କି ନି ବୋଲୁଛେଁ। ଏନ୍ତା ବଦଲେ ଡାକଲେ କେତେବେଲେ ନି ଶୁନନ୍ ପୁତା। ମନ୍ଦିରକେ ଆଇଛ ଯେନ୍ କାଲେ। ହଏ ଗୋ। ଏକ ମନ, ଏକ ଧ୍ୟାନ, ଏକ ଚିତ୍ତ ଦେଇକି ଡାକ। ମାମୁଁ, ଓ। ଇ ଷ୍ଟେଜ ଗୁଟେ ହଉଛେ ଆମର ମନ୍ଦିର। ଯେନ୍ କାଲେ ଆମେ ମନ୍ଦିରକେ ମହାପ୍ରଭୁ ସେବା କରି ଆସିଛୁଁ, ମହାପ୍ରଭୁକେ ଏକ ମନ ଏକ ଧ୍ୟାନ ନାଇଁ ଡାକବା ଯେ ମହାପ୍ରଭୁ ଆମ ଡାକେ କେତେବେଲେ ବି ନାଇଁ ଶୁନନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ମାମୁଁ, ଓ। ଯେନ୍ କାଲେ ମନ୍ଦିରକେ ଆସିଛୁଁ, ଆଜି ସେ ମାକେ ଥରେ ଡାକି କରି ଯିମା। ଓ ବୁତା। ଯାହାର ମା ନାଇଁ, ତାର ନାଁ ନାଇଁ। ତାର ନାଁ ନାଇଁ ବୋଲିଛେ। ଛୁଆର କଥା ମା ସିନା ଜାନିପାରେ। ଅନ୍ୟ କେ ଜାନିପାରେ ଭାଇ? ଅନ୍ୟ ଲୋକ ଆର୍ କିଏ ଜାନିପାରେ? ଯେନ୍ କାଲେ ଆଜି ଆମେ ମନ୍ଦିରକେ ଆସିଛୁଁ, ଆଜି ସେ ମାକେ ଥରେ ଡାକି କରି ଯିମା। ହୋ ବୁତା। ମା ଆମ ଡାକକେ ବାଧ୍ୟ ଶୁନବେ। ମା ନାଇଁ ଶୁନଲେ ଆର୍ କେ ଶୁନବା? ଆଜିର ଆମ ଡାକକେ ଆର୍ କେହି ନାଇଁ ଶୁନନ୍। ହଏ, ହଏ। ମା ଗୋ, ହେ ମୋର୍ ମା ଗୋ, ଧରି ରଖିଥିବୁ ଗୋ ତୋର୍ କୁଲେ। ମା ଗୋ, ଏ ମୋର୍ ମା ଗୋ, ଛିନି ରଖିଥିବୁ ଗୋ ତୋର୍ କୁଲେ। ଛାଡ଼ି ଦେ। ବିପଦେ ପଡ଼ି ମୁଇଁ ଡାକୁଛେଁ ତତେ ଗୋ। ଆଚ୍ଛା, ଆଚ୍ଛା। ବିପଦେ ପଡ଼ି ମୁଇଁ ଡାକୁଛେଁ ତତେ ଗୋ। ଡାକୁଛେଁ କେତେ ଆକୁଲେ। ମୋର୍ ମା ଗୋ, ଡାକୁଛେଁ କେତେ ଆକୁଲେ। ମା ଗୋ, ଏ ମୋର୍ ମା ଗୋ। ଧରି ରଖିଥିବୁ ଗୋ ତୋର କୁଲେ। ଆଚ୍ଛା ରେ। ମା ଗୋ, ଏ ମା ଗୋ, ଧରି ରଖିଥିବୁ ଗୋ ତୋର କୁଲେ। ମା ଗୋ, ଏ ମୋର୍ ମା ଗୋ, ଚିହ୍ନି ରଖିଥିବୁ ଗୋ ତୋର କୁଲେ। ବିପଦେ ପଡ଼ି ମୁଇଁ ଡାକୁଛେଁ ତୋତେ ଗୋ। ବିପଦେ ପଡ଼ି ମୁଇଁ ଡାକୁଛେଁ ତୋତେ ଗୋ। ଡାକୁଛେଁ କେତେ ଆକୁଲେ, ମା ଗୋ, ଡାକୁଛେଁ କେତେ ଆକୁଲେ। ମା ଗୋ, ମୋର୍ ମା ଗୋ, ଧରି ରଖିଥିବୁ ତୋର କୁଲେ। ମା ଗୋ, ମୋର୍ ମା ଗୋ, ଚିହ୍ନି ରଖିଥିବୁ ତୋର କୁଲେ। ଆରେ, କୁତେଇ ଘେନି କୁତେଇ ହେବି ବୋଲଛି। ନନିଲା। ହଁ ଲୋ। ଆଜି ମା ଆମ ଡାକ୍କେ ନାଇଁ ଶୁଣଲେ। ହଁ। ଆମ ଡାକ୍କେ ଆଜି ଆର୍ କେହି ନାଇଁ ଶୁଣନ। ହଁ ବେଟା। ଏ ଆଶା କରିଥିଲି ଯାହାକେ, ସିଏ ପର କଲା ଗୋ ମତେ ଗୋ, ସିଏ ପର କଲା ଗୋ ମତେ। ଆଶା କରିଥିଲି ଯାହାକେ, ସିଏ ପର କଲା ଗୋ ମତେ ଗୋ, ସିଏ ପର କଲା ଗୋ ମତେ। ପେଟେ ଲାଜ ନାଇଁ ମାରି କରି ମା ଗୋ, ପେଟେ ଲାଜ ନାଇଁ ମାରି କରି ମା ଗୋ, ବତିକି ଛୁରୀ ମାରି ଦେଲା ସେ। ମା ଗୋ, ମା ଗୋ, ମା ଗୋ, ମୋର୍ ମା ଗୋ, ରଖିଥିବୁ। ମାମୁ, ମା ମୋର୍ ଡାକ୍କେ ଶୁନଲେ କି ନାଇଁ ବୋଲୁଛେଁ? ଯେ ନା ଗୋ ମାମୁ, ମୋର୍ ବହୁତ୍ ଡାକ୍ ଶୁନଲେ କି ନାଇଁ ବୋଲଛୁ? ଏନ୍ତା ବତରା ଡାକଲେ ଶୁନବେ କାରେ? ମୁଆଁ ପର କେନ୍ତା ବତରା ଡାକ ଦେଲେ ଶୁନବେ ବୋଲଛୁ? ମୁଆଁ ପର କୁହା। ରେ ଗଜା ବଇସି। ମନ୍ଦିରକେ ଆଇଛ, ଏନ୍ତା ବତରା ଡାକଲେ କେତେବେଲେ ନି ଶୁନ। ଆ କେନ୍ତା ବତରା? ଏ, ତୋର ମନ ଥିବା ପାଖେ ଆର୍ ମୁଡ଼ିଆ ମାରୁଥିବୁ ଲାଖି। ସତେ କେ ଗୋ? ମନ୍ଦିରକେ ଆଇଛ, ଏକ ମନ, ଏକ ଧ୍ୟାନ, ଏକ ଚିତ୍ତରେ ଡାକ। ହଁ। ମାମୁ, ଇଟା ହଉଛେ କଲିଯୁଗ। ଇ କଲିଯୁଗେ ମହାପ୍ରଭୁ ଆମ ଡାକକେ ଶୁନତେ ଗୋ। ଇ କଲିଯୁଗର ଉତ୍ପାତ ଲାଗେ ବୋଲି ଭଗବାନ ଆମର ଡାକକେ ନାଇଁ ଶୁନବାର୍। ହଁ ବୁତା। ମନ୍ଦିରେ ନୀରବ ହେଇକିରି ରହିଯାଇଛନ୍। ହଏ, ହଏ। ନା ହେଲେ ଆମର ଡାକକେ ମହାପୁରୁଷ ଶୁନତେ ମାମୁ। ହଏ। ସେଥିର୍ଲାଗି ବୋଲି ଆମର ଗୁରୁ କଲି ଯୁଗର ଗୀତଟେ ଲେଖି ଦେଇଛନ୍। କାଁ ବୋଲି ଲେଖଲେ? ମା, ମୁଇଁ ଗାଇ ଦଉଛେଁ, ଶୁନ। ଆଚ୍ଛା, ଆଚ୍ଛା। ଇ ଦୁନିଆଟା ଅଢ଼େଇର ଦିନରେ ମୋର ମୂଢ଼ ମନ। ଇ ଦୁନିଆଟା ଅଢ଼େଇର ଦିନ। ଇ ଦୁନିଆଟା ଅଢ଼େଇର ଦିନରେ ମୋର ମୂଢ଼ ମନ। ଇ ଦୁନିଆଟା ଅଢ଼େଇର ଦିନ। କେତେ ହେଉଥିଛୁ ଛନ ଛନରେ ମୋର ମୂଢ଼ ମନ। ଦୁନିଆଟା ଅଢ଼େଇର ଦିନ। ଦୁନିଆଟା ଅଢ଼େଇର ଦିନରେ ମୋର ମୂଢ଼ ମନ। କେତେ ହେଉଥିସୁ ଛନ ଛନ। ମାମୁଁ, ଇ ମଣିଷ ଜୀବନଟା ଇ ଦୁନିଆ ଥି ଅଢ଼େଇ ଦିନ। ମାତ୍ର ଅଢ଼େଇ ଦିନ। ମଣିଷ ଜୀବନଟା ହଉଛେ ଅଢ଼େଇ ଦିନ। ଅଢ଼େଇ ଦିନ ସରିଗଲା, ସିଡ଼ିଙ୍ଗ ଡିଙ୍ଗ ବାଲା। ମାମୁଁ, ଇ ଅଢ଼େଇ ଦିନ ଲାଗି ମଣିଷ ଦୁନିଆକେ ଜନମ ହେଇକରି ଆସୁଛେ ଯେ। ଆଚ୍ଛା, ଆଚ୍ଛା, ଆଚ୍ଛା। କେତେ ଉତ୍ପାତ ହଉଛେ। ହଏ। ମା କେ ମା ନେ ବଲବାର୍, ବହେନ କେ ବହେନ ନେ ବଲବାର୍, ଝି କେ ଝି ନେ ବଲବାର୍। ହଁ ବୁତା। ମଣିଷ ଜୀବନଟା ହଉଛେ ଅଢ଼େଇ ଦିନ। ଆଚ୍ଛା, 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 ଆଚ୍ଛା। ମଣିଷ ବୁଝି ନାଇଁ ପାରୁଛେ। ହଏ ବୁତା। ଆଉ କେତେ ଉତ୍ପାତ ହଉଛେ। ହଏ। ମାମୁଁ, ଆଗକେ କବି କାଣା ଲେଖିଛନ୍ ଜାନିଛ? କାଁ ବୋଲି ଲେଖଲେ? ଆସିଛୁ ନଙ୍ଗଲା ହୋଇ, ଯିବୁ ତୁଇ ଶୂନ୍ୟ ହୋଇ ରେ, ଯିବୁ ତୁଇ ଶୂନ୍ୟ ହୋଇ। ଆସିଛୁ ନଙ୍ଗଲା ହୋଇ, ଯିବୁ ତୁଇ ଶୂନ୍ୟ ହୋଇ ରେ, ଯିବୁ ତୁଇ ଶୂନ୍ୟ ହୋଇ। କାଳ ଫାଶ ଧରି ଅଛି ଯମରେ ମୋର ମୂଢ଼ ମନ। ଦୁନିଆଟା ଅଢ଼େଇର ଦିନ। ଦୁନିଆଟା ଅଢ଼େଇର ଦିନରେ ମୋର ମୂଢ଼ ମନ। କେତେ ହେଉଥିସୁ ଛନ ଛନ। ମାମୁଁ, ଯଦି ଛୁଆ ଗୁଟେ ଦୁନିଆକେ ଜନମ ହେଇକରି ଆସୁଛେ, ହଁ ବୁତା। ଅଲଗ୍ନ ହେଇକରି ଆସୁଛେ। ଆଚ୍ଛା, ଆଚ୍ଛା। ତାର ଦିହେ ବସ୍ତର ନାଇଁ ଥିସି। ହଁ, ହଁ। ମଣିଷ ଯଦି ମରି ଯାଉଛେ, ତାହାକେ ମଶାଣି ଘାଟକେ ନେଲେ, ହଏ। ତାହାକେ ପୁଡ଼ାଲେ କିବା ତୁପଲେ, ହଁ ବୁତା। ତାର ଦିହେ ବସ୍ତର ନାଇଁ ଦେସନ୍ ମାମୁଁ। ଇ ବସ୍ତର ଥିଲେ ନାଇଁ ପୁଡ଼େ ବଲବେ। ବସ୍ତର ଥିଲେ ନାଇଁ ପୁଡ଼େ, ବସ୍ତରକେ ଅଲଗେଇ ଦିଅ ବଲବେ। ହଁ, ହଁ। କିବା ଯାହା ଧନ ସମ୍ପତ୍ତି ରଖିଥ, ତମକେ ଦେବେ ଭାଇ। କି ଯାହା ଟଙ୍କା ପଇସା ସୁନା ରୂପା ରଖିଥ, ହଁ, ହଁ। ହେ ଖାଲେ ନାଇଁ ଦେଇ ଦିଅନ୍ କି ହେ ନିଆଁ ଥି ଝପେଇ ନାଇଁ ଦିଅନ୍। ସତ୍ କଥା ରେ ମା। ଆମରଟା କିଛି ନାଇଁ ସେ ମାମୁଁ। ହଏ। ସବୁ ହେ ଉପର ବାଲାଟା। ବେଶ, ବେଶ। ଆମେ ଆସିଛୁଁ ଯେନ୍ତା, ଯିମା ବି ହେନ୍ତା। ଯିମା ବି ହେନ୍ତା। ଇ ବସ୍ତର ବି ଆମର ନୁହେସେ। ସତ୍ କଥା ରେ ମା। ସେଥିର୍ଲାଗି ବସ୍ତର ବି ନାଇଁ ଦିଅନ୍ ମାମୁ। ସତ୍ କଥା। ହେଲେ କାଲ ଫାସ୍ ଧରିକରି ଉପରେ ବସିଛେ କିଏ ଜାନିଛ? କିଏ? ସେ ହଉଛେ ଯମ। ଆଚ୍ଛା, ଆଚ୍ଛା। ଆମର ଯଦି ସମିଆ ପୁରିଗଲା, ହଁ। ଲକ୍ଷ ଲକ୍ଷ ଲୋକ ବସିଥିଲେ ବି କିହେ ସୋର୍ ପାଇ ନାଇଁ ପାରନ୍ ମାମୁ। ହଁ ବେଟା। କେତେବେଲେ ସେ ଘିଚି ନେଇ ଯିବା ଯେ। କିହେ ସୋର୍ ନାଇଁ ପାନ୍ ବଲ। ଇ ଜୀବଟା କେତେବେଲେ ଛାଡ଼ି ଯିବା ଯେ ନିଜେ ବି ଜାନି ନାଇଁ ପାର। ହଏ। ଜୀବ ଯେଭେ ହେଲେ ଜୀବ। ଆର୍ ରହେବା କାଁ? ଇ ଜୀବ କଦାଚିତ ରହିବ ନାଇଁ ମାମୁ। ସେଥିଲାଗି କବି କାଣା ଲେଖିଛନ୍ ଜାନିଛ? କାଁ ବୋଲି ଲେଖଲେ? ଆରେ ଯିଏ ଆନି ଅଛି ତତେ, ଜଣେ ଧରି ନେବା ତତେ ରେ, ଜଣେ ଧରି ନେବା ତତେ। ଯିଏ ଆନି ଅଛି ତତେ, ଜଣେ ଧରି ନେବା ତତେ ରେ, ଜଣେ ଧରି ନେବା ତତେ। କେତେ ହେଉଥିଛୁ ଛନ ଛନ ରେ ମୋର୍ ମୂଢ଼ ମନ। ଦୁନିଆଟା ଅଢ଼େଇର ଟିଣ। ଦୁନିଆଟା ଅଢ଼େଇର ଟିଣ ରେ ମୋର୍ ମୂଢ଼ ମନ। କେତେ ହେଉଥିଛୁ ଛନ ଛନ। ମାମୁ, ଜଣେ ଆନି ଅଛି ତତେ, ଜଣେ ଧରି ନେବା ତତେ। ଓ ବୁଦା। ଭଗବାନ ଆମକୁ ଦୁନିଆକେ ମନୁଷ୍ୟ ଜନମ ଦେଇକରି ପଠେଇ ଦଉଛନ୍। ପଠେଇ ଦେଇଛନ୍, ବେଲ୍ ଦେ। ଯେ ଭଲସେ ଖାଇବୁ, ଭଲସେ ରହେବୁ, ଭଲସେ ମାନବୁ ବୋଲି। ଭଲ୍ କାମ କରବୁ ବୋଲି। କିଏ ମାନୁଛେ ମାମୁ ଦେଖୁଛ? କିହେ ନି ମାନବା। କେହେ ବି ଭଗବାନକେ ନାଇଁ ମାନବା। ହଁ ବୁଦା। ମଣିଷ ଜନମ ଥି କେତେ ଉତ୍ପାତ ହେଇଯାଉଛନ୍। ସତ୍ କଥା। ଆଉ ଜଣେ ଯେନ୍ ଧରି ନଉଛେ କିଏ ଜାନିଛ? କିଏ ସେଟା? ସେ ହଉଛେ ଯମ। ସତ୍ କଥା ରେ ମା। ମାମୁ, ଆମେ ଯଦି ଭଲ୍ କାମ କରିଥିମା, ହଁ, ହଁ। ତ ଭଲ୍ ରାସ୍ତାରେ ଯିମା। ଆଚ୍ଛା, ଆଚ୍ଛା, ଆଚ୍ଛା। ଆମେ ଯଦି ପାପ କାମ କରିଥିମା, ଖରାପ ରାସ୍ତା ଥି ଯିମା। ହେ ନର୍କ କୁଣ୍ଡରେ ଯିମା ମାମୁ। ହଏ ବୁତା। ମାମୁ, ସେଥିଲାଗି କାଣା ବୋଲିଛନ୍ ଜାନିଛ? କାଁ ବୋଲିଛନ୍? ମନ ଚୈତନ୍ୟକୁ କହୁଛୁ ରେ ମୂଢ଼ ମନ। କାଁ ବୋଲି? ତୁଇ ସୁଧରି ଯା। ଇ ବେଲା ବୋଲି। ମଣିଷ ସୁଧରୁଛେ ଦେଖୁଛ? କିହେ ନେ ସୁଧରିବା। ସେଥିଲାଗି କବି ଲେଖିଛନ୍। କାଁ ବୋଲି ଲେଖଲେ? ଏ ମନ ଦେଖି ଯିବୁ କି ରେ, ଦେଖି ଯିବୁ କି? ଏ ମନ ଦେଖି ଯିବୁ କି ରେ, ଦେଖି ଯିବୁ କି? ଅବଢ଼ା ଯେଉଁ ମନ୍ଦିରେ ଗୋ, ଅବଢ଼ା ଯେଉଁ ମନ୍ଦିରେ, ଅବଢ଼ା ଯେଉଁ ମନ୍ଦିରେ ବଢ଼ା ହେବ କି? ଏ ମନ ଦେଖି ଯିବୁ କି ରେ, ଦେଖି ଯିବୁ କି? ଏ ମନ ଦେଖି ଯିବୁ କି ରେ, ଦେଖି ଯିବୁ କି? ମାମୁ, ଅବଢ଼ା ଯେଉଁ ମନ୍ଦିରେ, ପୁରୀନେ ଜଗନ୍ନାଥ ମହାପ୍ରଭୁ ବସିଛନ୍। ସେ ପୁରୀନେ ଅବଢ଼ା 24 ଘଣ୍ଟା ଚାଲିଛେ। ଚାଲିଛେ। ମାମୁ, ହେଲେ ତୁମର କର୍ମେ ଥିଲେ ତ ମନ୍ଦିରକେ ଯାଇକରି ମହାପ୍ରଭୁକେ ଦର୍ଶନ କରି ପାରବ। ଆଉ ସେ ପ୍ରସାଦଟା ପାଇ ପାରବ। ସେ ଅବଢ଼ା ପ୍ରସାଦ ପାଇ ପାରବ। ହଏ। ତୁମର ତ କର୍ମେ ନାଇଁ। ତୁମେ ମନ୍ଦିରକେ ଗଲ କେତେବେଲେ? ଆର୍ ପ୍ରସାଦ ପାଇଲ କେତେବେଲେ ବଲ? ପ୍ରସାଦ ପାଇଲ କେତେବେଲେ? ହଏ ପୁତା। ଲୋକ ଲକ୍ଷ ଲକ୍ଷ ଟଙ୍କା କମଉଛନ୍। ବେଶ, ବେଶ। ମାମୁ, ପୁରୀ ଯାଇ ପାରୁଛନ୍ ଦେଖୁଛ? କିହେ ନାଇଁ। ହେଲେ କର୍ମେ ଥିଲେ ତ। ହଁ, ହଁ। ଭଗବାନଙ୍କର ଡୋରି ଲାଗିଥିଲେ ଯାକି ଯାଇ ପାରବ ମନ୍ଦିରକେ ବଲ। ପୁରୀର ମନ୍ଦିରକେ ଯାଇ ପାରବ। ହଁ, ହଁ। ମହାପ୍ରଭୁକେ ଦର୍ଶନ କରି ପାରବ। ଆଚ୍ଛା, ଆଚ୍ଛା। କିବା ବଢ଼ିଆ ପ୍ରସାଦ ପାଇ ପାରବ। ହଏ। ଆଗକେ କବି କାଣା ଲେଖିଛନ୍ ଜାନିଛ? କାଁ ବୋଲି ଲେଖଲେ? ଏ ତ୍ରିକୂଟରେ ବେଡ଼ି ଜାଣ, ଦୁହେ ଜୀବ ପରମ ପୂର୍ଣ୍ଣ, ତ୍ରିବେଣୀରେ ଅଛନ୍ତି ଜାଣ। ତ୍ରିକୂଟରେ ବେଡ଼ି ଜାଣ, ଦୁହେ ଜୀବ ପରମ ପୂର୍ଣ୍ଣ, ତ୍ରିବେଣୀରେ ଅଛନ୍ତି ଜାଣ। ତାହାକୁ ଡାକିଲା ବୈକୁଣ୍ଠରେ ତୁଇ, ତାହାକୁ ଡାକିଲା ବୈକୁଣ୍ଠରେ ତୁଇ, ବାସ ପାଇବୁ କି? ଏ ମନ ଦେଖି ଯିବୁ କି ରେ, ଦେଖି ଯିବୁ କି? ଏ ମନ ଦେଖି ଯିବୁ କି ରେ, ଦେଖି ଯିବୁ କି? ମାମୁଁ, ତ୍ରିକୂଟ ହଉଛେ ଆମରି ଶରୀର। ଆଚ୍ଛା, ଆଚ୍ଛା। ଆମରି ଶରୀରକେ ନେଇକରି ଅଲେଖ ମହିମା ଭଜନଟା ହେଇଛେ। ହଏ। ଜୀବ ପରମ। କେନ୍ଟା? ସେ ଦୁହି ଜଣ ଆମରି ଶରୀର ଭିତରେ ବାସ କରିଛନ୍। ଏ ମା, କେନ୍ ଜାଗା ଥି ବାସ କରିଛନ୍? ମାମୁଁ, ଆମରି ନାସାଟା ଜୀବ ପରମ। ଆଚ୍ଛା, ଆଚ୍ଛା। ପବନ ଟିକେ ଆଉଛେ ଯାଉଛେ ବୋଲି ମଣିଷ ତୁଇ ରେ ମୁଇ ରେ ହଉଛେ। ମାମୁଁ, ପବନ ଟିକେ ଯଦି କେନ୍ ଜାଗାରେ ଅଟକି ଦେବା, ହୋ ବୁତା। ମଣିଷ ସେନଟା ସେନ ଥାଇକରି ଡିଙ୍ଗ ଡାଙ୍ଗ, ଡିଙ୍ଗ ଡାଙ୍ଗ ଛାଟ ବଲ। ମାମୁଁ, ଆମେ ଯଦି ଭଲ୍ କାମ କରିଥିମା, ହଏ, ହଏ। ସେ ବୈକୁଣ୍ଠରେ ବାସ ପାଏମା। ବେଶ। ଆମେ ଯଦି ପାପ କାମ କରିଥିମା, ସେ ନର୍କ କୁଣ୍ଡରେ ବାସ ପାଏମା। ଆଚ୍ଛା, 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 ଆଚ୍ଛା। ଆଗକେ କବି କାଣା ଲେଖିଛନ୍ ଜାନିଛ? କାଁ ବୋଲି ଲେଖଲେ? ଏ ଯେଉଁ ଦିନେ ଦେଖିବୁ ତୁଇ ନିରାକାର ସେ ବଡ଼ ଭୂଇଁ ଯେ, ନିରାକାର ସେ ବଡ଼ ଭୂଇଁ। ଯେଉଁ ଦିନେ ଦେଖିବୁ ତୁଇ ନିରାକାର ସେ ବଡ଼ ଭୂଇଁ ଯେ, ନିରାକାର ସେ ବଡ଼ ଭୂଇଁ। କହନା ଗୋପାଳ ଭୁଲି ନାଇଁ ଯିବୁ, କହନା ଗୋପାଳ ଭୁଲି ନାଇଁ ଯିବୁ, ଗୁରୁ ପାଦେ ସେବା କରିବୁ ତୁଇ, କରିବୁ ତୁଇ। ମନ ଦେଖି ଯିବୁ କି ରେ, ଦେଖି ଯିବୁ କି? ମନ ଦେଖି ଯିବୁ କି ରେ, ଦେଖି ଯିବୁ କି? ମାମୁଁ, ମଣିଷ ବଞ୍ଚିଥିବା ଯାଏ କିଛି ବୁଝି ନାଇଁ ପାରେ କି କିଛି ଜାନି ନାଇଁ ପାରେ। ମଣିଷ ଯଦି ମରି ଯାଉଛେ, ତାର ଆତ୍ମାଟା ଜାନବା। ସତ୍ କଥା ରେ ମା। ଯେ ମୁଇଁ ଭଲ୍ କାମ କରିଥିଲି କି ଖରାପ କାମ କରିଥିଲି ବୋଲି। ଆଚ୍ଛା, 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 ଆଚ୍ଛା। ସେ ମରିଗଲେ ତାର ଆତ୍ମା ଦେଖବା ଯେ ନିରାକାର। ହଁ। ଆମ ନାଗା ପଚରୁଛନ୍। ହଁ। ମା ବୋଲେ ଆମ ନାଗା ଆମେ ବୁଝେଇଦେମା। ହଁ। ସତ୍ କଥା। ହଏ। ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ, ମାମୁଁ କରିଥିଲି ଗୋ ପୁଣ୍ୟ। ହେ ରାଧା ବୋଲି କରି ମାମୁଁ ଗୋ ଦେଲେ ମୋ ନାମ। ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ, ମାମୁଁ କରିଥିଲି ଗୋ ପୁଣ୍ୟ। ରାଧା ବୋଲି କରି ମାମୁଁ ଗୋ ଦେଲେ ମୋ ନାମ। ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ, ମାମୁଁ କରିଥିଲି ଗୋ ପୁଣ୍ୟ। ରାଧା ବୋଲି କରି ମାମୁଁ ଗୋ, ଦେଲେ ମୋ ନାମ। ମାମୁଁ, ପୂର୍ବ ଜନ୍ମରେ ମୁଇଁ କେତେ ପୁଣ୍ୟ କାମ କରିଥିଲି ବୋଲି କରି, ହଁ। ଦ୍ୱାପର ଯୁଗରେ ମୁଇଁ ରାଧା ହେଇକରି ଜନ୍ମ ହେଲି। ଓଏ। ମାମୁଁ, ହଁ। ଆରେ ମଞ୍ଜୁସାରେ ଦେଲେ ଭରି, ଥିଲି ମୁଇଁ ଅସୁନ୍ଦରୀ ଗୋ, ଥିଲି ମୁଇଁ ଅସୁନ୍ଦରୀ। ଏ ମଞ୍ଜୁସାରେ ଦେଲେ ଭରି, ଥିଲି ମୁଇଁ ଅସୁନ୍ଦରୀ ଗୋ, ଥିଲି ମୁଇଁ ଅସୁନ୍ଦରୀ। ଚଞ୍ଚଳା ମାତା ଯେ ମତେ ପାଲିଲେ ଜାଣ, ମାମୁଁ ଗୋ ପାଲିଲେ ଜାଣ। ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ, ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ, ମାମୁଁ କରିଥିଲି ଗୋ ପୁଣ୍ୟ। ରାଧା ବୋଲି କରି ମାମୁଁ ଗୋ ଦେଲେ ମୋ ନାମ। ନା ଗୋ ମାମୁଁ, ଯେତେବେଲେ ମୋର୍ ମା ବାପାର୍ ଗର୍ଭରୁ ମୁଇଁ ଜନ୍ମ ହେଲି, ମା, ମୋର୍ ମାତା ପିତା କେ ଜାନିଛ? ମୋର୍ ମାତା ପିତା ହେଲେ ସୁପକ ସୁପ୍ରଭା ମୋର୍ ମାତା ପିତା। ହଁ। ଯେତେବେଲେ ତାକର୍ ଗର୍ଭରୁ ମୁଇଁ ଜନ୍ମ ହେଲି, ଗୁଟେ ଅସୁନ୍ଦର ଝିଅଟେ ହେଇକରି ଜନ୍ମ ହେଇଥିଲି। କାଁ ହେଲା? ମୋର୍ ମା ବାପା କାଁ ବୋଇଲେ ଜାନିଛ? କାଁ ବୋଇଲେ? ଆମର୍ ଘରନୁ ଝିଅ ଛୁଆ ଗୁଟେ ଜନ୍ମ ହେଲା ଯେ, ଗୁଟେ ଅସୁନ୍ଦର ଝିଅଟେ ଜନ୍ମ ହେଲା ବୋଇଲେ, ଗୁଟେ ମଞ୍ଜୁସାଟେ ତିଆରି କଲେ। ମଞ୍ଜୁସା ବେଲେ ବୁଝି ନାଇଁ ପାରଲ? ମଞ୍ଜୁସା ବେଲେ ଗୁଟେ କାଠର ବାକସଟେ ତିଆରି କଲେ। ଆଚ୍ଛା, ଆଚ୍ଛା। ସେହି କାଠର ବାକସରେ ମତେ ଭରି ଦେଲେ। ହଏ! ନାଇଁ କରି ମତେ ଯମୁନା ନଦୀରେ ଭସେଇ ଦେଲେ। ଆଚ୍ଛା, ଆଚ୍ଛା। ମା, ଯେ ମୁଇଁ ଉହଲି ଉହଲି କେନକେ ଯାଇଥିଲି ଜାନିଛ? କେନକେ ଯାଇଥିଲ? ମୁଇଁ ଉହଲି ଉହଲି କରି ଯାଇଥିଲି ସେଇ ପଦ୍ମବନ ନିକେ। ହଁ, ହଁ। ଆର୍ ସେଇ ପଦ୍ମବନରେ ସେଇ ପଦ୍ମ ଫୁଲେ ମୁଇଁ କରପତ୍ର ଯୋଡ଼ି କରିଥିଲି। କେତେ ଦିନ ଥିଲ? କେତେ ଦିନ ଥିଲି ଜାନିଛ? କେତେ ଦିନ? ଏ 16 ଦିନ ଥିଲି ମୁଇଁ, ଧର୍ମ ଦେଲେ ଅନ୍ନ ତହିଁ ଗୋ, ଧର୍ମ ଦେଲେ ଅନ୍ନ ତହିଁ। 16 ଦିନ ଥିଲି ମୁଇଁ, ଧର୍ମ ଦେଲେ ଅନ୍ନ ତହିଁ ଗୋ, ଧର୍ମ ଦେଲେ ଅନ୍ନ ତହିଁ। ସୂର୍ଯ୍ୟଙ୍କର କିରଣ ମୁଇଁ ପାଇଲି ଜାଣ, ତେଣୁ କରି ରାଧା ବୋଲି ଗୋ ହେଲା ମୋର୍ ନାମ। ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ, ପୂର୍ବ ଜନ୍ମେ କେତେ କରିଥିଲି ଗୋ ପୁଣ୍ୟ, ମାମୁଁ କରିଥିଲି ଗୋ ପୁଣ୍ୟ। ରାଧା ବୋଲି କରି ମାମୁଁ ଗୋ ଦେଲେ ମୋ ନାମ। ସେଇ ପଦ୍ମ ବନରେ ସେଇ ପଦ୍ମ ଫୁଲେ ମୁଇଁ 16 ଦିନ ଯାଏ ଯେତେବେଲେ ବସା କରିଥିଲି, ମତେ ଧର୍ମ ନିରଞ୍ଜନ କ୍ଷୀର ପାନ ନାଇଁ ଦେଉଥିଲେ ଯେ, ସେ କ୍ଷୀରକେ ମୁଇଁ ପାନ କରୁଥିଲି। ହଁ, ହଁ। ବୃଷଭାନୁ ରାଜା ସେଇ ପଦ୍ମବନକେ ଯାଇକରି, ସେ ପଦ୍ମବନନୁ ମତେ ପାଛୁଟିକରି ଆନିକରି, ମା ତାକର ଘରେ ରଖିକରି ମତେ ଲାଲନ ପାଲନ କରିଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଯେ ଗୋପୁରେ ଚହଲ ପଡ଼ି ଆସି। କାଁ ବୋଲି? ବୃଷଭାନୁ ରାଜା ଘରନ ପରେ ଟୁକେଲ ଛୁଆ ଗୁଟେ ହେଇଛେ ବୋଲି। ହଁ, ହଁ। ଗୋପୁର ଲୋକେ କାଣା ବଲସନ୍ ଜାନିଛ? କାଁ ବଲସନ୍? କାଁ କରବ, ଟୁକେଲ ଛୁଆ ଗୁଟେ ହେଇଛେ ଯେ ଆଖି ନାଇଁ ଦେଖବାର, କି କାନେ ନାଇଁ ଶୁନବାର, କି କିଛି ନାଇଁ ଖାଇବାର ବଲସନ୍। ହଁ, ହଁ। ଇ କଥାଟା ସୋର ପାଇ ଆସନ୍ ନାରଦ। ନାରଦ ଯେତେବେଲେ ଇ କଥାଟା ସୋର ପାଇ ଆସନ୍, ନାରଦ ଆସିକରି ଯେତେବେଲେ ମୋର୍ କାନେ କର୍ଣ୍ଣ ମନ୍ତ୍ର ଦେଇଛନ୍, ସେନୁ ମୋର୍ କାନ୍ ଶୁଭିଛେ, ସେ ଜାଗାନୁ ମୁଇଁ ଖୁଆ ପିଆ କରିଛେଁ, ସେଠାନୁ ମୁଇଁ ସୌନ୍ଦର୍ଯ୍ୟ ରୂପ ହେଇଛେଁ। ଆଚ୍ଛା, ଆଚ୍ଛା। ନାରଦ ମତେ ନାଁ ଦେଇଥିଲେ ରାଧା ବୋଲି କରି, ବୃଷଭାନୁ ରାଜା ମତେ ନାଁ ଦେଇଥିଲେ ରାଧିକା ବୋଲି କରି। ବେଶ, ବେଶ। ମୋର୍ ନାଁ ହେଲା କେଁ ବୋଲଛେଁ। ଏ ମା, ମୁଇଁ ଇନା ପଚରାନି। ହଏ। ରାଧିକା ବଦଲେ ଫେର୍ ନାଇଁ ହେଇପାରେ ପିଲା। ପିଲା ବୁଝେ ଗୋ ମା। ଏବଂ ରାଧା ବଦଲେ ଫେର୍ ହେଇ ନାଇଁ ପାରେ। ନାଇଁ ହେଇପାରେ। ମତେ ଟିକେ ପଦ ହିସାବେ ବୁଝ। ସବୁଦିନେ ତ ରାଧିକା ବୁଝଉଛ, ଆଜ୍ ତମର ଚାରି ଯୁଗରଟା ବୁଝେଇ ଦିଅ। ହଏ, ଇ ରାଧିକା ରାଧା କେତେ ବୁଝାବେ? ଆଜି ତମର ଚାରି ଯୁଗର ନାଁ କହିଦିଅ, ଯେ ମା ମାଉସୀ ମାନେ ସବେ ମନ ଧ୍ୟାନ ଦେଇକରି ଶୁନବେ। ମା, ବୋଲେ ଚାରି ଯୁଗର ନାଁ ବୁଝେଇ ଦେମା। ହଁ। ସତ୍ କଥା, ବୋଲେ ଚାରି ଯୁଗର ନାଁ ମୁଇଁ ବୁଝେଇ ଦଉଛେଁ। ଏ ରାସେଶ୍ୱରୀ ରଶ୍ମି, ହେ ରସବଲି ଡାକସନ୍ ମତେ। ହେ ରାସେଶ୍ୱରୀ ରଶ୍ମି, ହେ ରସବଲି ଡାକସନ୍ ମତେ। ସତ ରଜ ତମ ତ୍ରିଗୁଣ ଧରିଣ, ସତ ରଜ ତମ ତ୍ରିଗୁଣ ଧରିଣ, ଜନ୍ମ ଭିନ୍ନ ଭିନ୍ନ ରୂପେ। ରାସେଶ୍ୱରୀ ରସବଲି ଡାକସନ୍ ମତେ। ମାମୁଁ, ସମୁଦ୍ର ମନ୍ଥନ ହେଲା ଯେତେବେଲେ ଲକ୍ଷ୍ମୀ ରୂପେ ହେଲି ଜାତ। ସମୁଦ୍ର ମନ୍ଥନ ହେଲା ଯେତେବେଲେ ଲକ୍ଷ୍ମୀ ରୂପେ ହେଲି ଜାତ। ନୀରବତୀ ମାତ ବରୁଣ ମୋ ତାତ। ନୀରବତୀ ମାତ ବରୁଣ ମୋ ତାତ, ଲକ୍ଷ୍ମୀ ଲକ୍ଷ୍ମୀ ବୋଲି ଡାକେ। ରାସେଶ୍ୱରୀ ରସବଲି ଡାକସନ୍ ମତେ। ମାମୁଁ, ତ୍ରେତା ଯୁଗେ ଜାଣ ଭୂମିରୁ ମୋର ଜନ୍ମ। ଆଚ୍ଛା। ସୀତା ହେଲା ମୋର ନାମ। ତ୍ରେତା ଯୁଗେ ଜାଣ ଭୂମିରୁ ମୋର ଜନ୍ମ, ସୀତା ହେଲା ମୋର ନାମ। ସୁନୟନ ମାତ ବରୁଣ ମୋର ତାତ। ସୁନୟନା ମାତ ବରୁଣ ମୋର ତାତ, ସୀତା ସୀତା ବୋଲି ଡାକେ। ରାସେଶ୍ୱରୀ ରସବଲି ଡାକସନ୍ ମତେ। ପଦ୍ମରୁ ଜନମ ହୋଇବାରୁ ଜାଣ, ପଦ୍ମିନୀ ହେଲା ମୋ ନାମ। ପଦ୍ମରୁ ଜନମ ହୋଇବାରୁ ଜାଣ, ପଦ୍ମିନୀ ହେଲା ମୋ ନାମ। ବୃଷଭାନୁ ପିତା, ଚଞ୍ଚଳା ମୋର ମାତା। ବୃଷଭାନୁ ପିତା, ଚଞ୍ଚଳା ମୋର ମାତା, ରାଧା ରାଧା ବୋଲି ଡାକେ। ରାସେଶ୍ୱରୀ ରସ ବୋଲି ଡାକସନ୍ ମତେ। ଯୋଗମାୟାଙ୍କର ଗର୍ଭୁ ଅବତାର, ବିଷ୍ଣୁପ୍ରିୟା ନାମ ହେଲା। ଯୋଗମାୟାଙ୍କର ଗର୍ଭୁ ଅବତାର, ବିଷ୍ଣୁପ୍ରିୟା ନାମ ହେଲା। ଚାରି ଯୁଗ ଶେଷ ଭାଗରଥୀ ବାସ, ଚାରି ଯୁଗ ଶେଷ ଭାଗରଥୀ ବାସ, କୃଷ୍ଣ ସୁମରିଣ ଚିତ୍ତେ। ରାସେଶ୍ୱରୀ ରସ ବୋଲି ଡାକସନ୍ ମତେ। ମାମୁଁ, ଧାନ ଘର ତୁସରା, ଟାଇମ ହେଲା ଦୁସରା, ଆମେ ଯିମୁ ନା। ଏ ମା, ଚାଲି ବସ, ଚାଲି ବସ, ସଂସାର କେ ଦେଖ। ହଏ ଗୋ। ଇ ମା, ବାରି ବାଇଗନ ଗୁଲି ମା, ଲେସୁନ ଧଇଲା କଲି ଗୋ, ଲେସୁନ ଧଇଲା କଲି। ରାଧା ବାଡ଼ି ଆମେ ଯାଉଛୁ ଚାଲି।